ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍, କମେଣ୍ଟ କରବେ, ବତାବେ। ଆଶା କରୁଛେଁ ଭଗବାନଙ୍କର ଦୟାରୁ ଆପଣମାନେ ଭଲସେ ଥିବେ ବୋଲି। ଆମେ ଭଲସେ। ଆଉ ଆଜି ହେଇଗଲାନ ସଣ୍ଡେ, 18 ତାରିଖ। ଆଉ ଇ ଭିଡ଼ିଓ ଦେଖୁଛୁ ଆମେ 17 ତାରିଖର, ସଟରଡେର, ଶନିବାର ଦିନ। ଆମର୍ ଇନ ବଜାର ବସ୍ସି ମୋର୍ ମା ଘରର୍ ଗାଁରେ। ତ ଇଟା ମୋର୍ ମା ପନିପରିବା ଆନିଛନ୍, ମୁଇଁ ଆପଣମାନକର୍ ସାଙ୍ଗେ ଟିକେ ସେୟାର କରୁଛେଁ। ଦେଖୁନ୍, ଆପଣମାନକୁ ଲାଗ୍ବା ଗୁଟେ ଛୋଟ୍ ହାଟ୍‌ଟେ ଆମର୍ ଘରେ ବସିଛେ ବାଗିର୍, ଛୋଟ୍ ବଜାର ଗୁଟେ, ଛୋଟ୍ ମାର୍କେଟ ଗୁଟେ। ଦେଖୁନ୍, କେତେ ସାରା ପନିପରିବା ଅନା ହେଇଛେ। କାଁ ହେଲା ଯେ ଆପଣମାନେ ଭାବୁଥିବେ ଏତ୍କି ପନିପରିବା ଅନା ହେଇଛେ ବେଲେ, ମୁଇଁ ପ୍ରାୟ ଯେଭେ ଆଏଲେ ପନିପରିବା ଆନିକରି ଆଏସି, ହେଥିର୍ ଲାଗି ଇଟା ତ ଥରେ କର୍‌ଟା ଏ, ବେଲେ ଆଉ ଥରେ ଫେର୍ ମୋର୍ ମା ଯାଇଛନ୍, ଦେଖାମି ମୁଇଁ ଆପଣମାନକୁ। ଇଟା ଥରେ ଆନିକରି ଆଏଲେ ଆର୍ ମତେ ପଚରାଲେ, ବେଲେ କେତେ ବଢ଼ିଆ ଫ୍ରେଶ୍ ଫ୍ରେଶ୍ ଭେଜିଟେବୁଲ୍ ମିଲୁଛେ ଗୋ ମା ବଇନି। ବେଲେ ହଏ, ତୋର୍ ଲାଗି ବି ଆନ୍‌ମି, ଆର୍ ଥରେ ଯିମି ତାଲି ବୋଇଲେ। ବେଲେ କେତେ ଯିବ ଗୋ ମା ବଇନି ଯେ, ନାଇଁ ଆନିଦେମି, କିଛି ନି ହୁଏ ବେଲେ। ଗାଁର୍ ମାର୍କେଟ୍ ନୁ ଆର୍ ଟିକେ ଶସ୍ତା ମିଲସି ଆର୍ ମୋର୍ ମା ବଢ଼ିଆ ଆନସନ୍ ସବୁ, କେନ୍ତା ପୁରାପୁରି ଫ୍ରେଶ୍ ଫ୍ରେଶ୍ କାକୁଡ଼ି, କରଲା। ଦେଖୁନ୍, ବଢ଼ିଆ ଲାଗ୍ସି ଫ୍ରେଣ୍ଡମାନେ। ଆଉ ହେଟା ସବୁ ଅଛେ ଜହ୍ନି, ଇଟା ଆର୍ ଥରେ ଯାଇକରି ଆଇଲେ ନ। ଇଟା କଦଲୀ, ମୋର୍ ଲାଗି କଦଲୀ ଟିକେ ବି ଆନବ ଗୋ ମା ବଇନି ଯେ, ହେଟା କଦଲୀ ଆନି ଦେଇଛନ୍। ଆଉ ଏଟା ସେ ଅଲଗା କକଡ଼ୋ ଯେନ୍ କାଏଁ କକଡ଼ୋ ବୋଲସନ୍ ଯେ, ଇ କକଡ଼ୋର ସତଲା ମତେ ଭଲ୍ ଲାଗ୍ସି, ସନ୍ତଲା ପିତା ନି ଲାଗେ। ତ ହେଟା କ୍ୟାପ୍ସିକମ୍ ଆନି ଦେଇଛନ୍, ପୁଟଲ୍ ଆନିଛନ୍, ପିଆଜ୍, ଟମାଟୋ, ଗାଜର୍ ସବୁ ଆନିଛନ୍। କାଣା ନି ଆନି ଖାଲି ଆପଣମାନେ ଦେଖୁନ୍। ପୁଟଲ୍ ବଲୁନ୍, ଜହ୍ନି ବଲୁନ୍, କାକୁଡ଼ି ବଲୁନ୍, କେତେ ସାମାନ ଅନା ହେଇଛେ। ବେଲେ ମତେ ବହୁତ ଖୁସ୍ ଲାଗ୍ସି, ବହୁତ ସାରା ପନିପରିବା। ମୋର୍ ଗ୍ରୀନ୍ ଭେଜିଟେବୁଲ୍ ତ ଫେଭରାଇଟ୍ ଏ, ଆପଣମାନେ ଜାନିଛନ୍। ଆଉ ଟମାଟୋ ତ ମୋର୍ ଜୀବନ୍ ଏ, ବିନା ଟମାଟୋର ମୁଇଁ ରହି ନି ପାରେ। ତ ଦେଖୁନ୍ ଆପଣମାନେ, କେତେ ସାରା ପନିପରିବା ଅନା ହେଇଛେ। ତ ହେଟା ମୋର୍ ମା କାହାକେ ଗୁଟେ ପଇସା ଦେବାର୍ ଲାଗି ଯାଉଥିଲେ। ତ ମୁଇଁ ଟିକେ ସୁଟ୍ କରିଛେଁ, ଆପଣମାନକର୍ ସାଙ୍ଗେ ସେୟାର କରମି ବୋଲି। ଛୋଟ୍ ମାର୍କେଟ୍ ଭଳିଆ ଦିଶୁଛେ କି ନି ଯେ ବତାବେ ମତେ, କମେଣ୍ଟ କରବେ। ଆଉ ଏଟା ସକାଲର୍ ଟାଇମ୍ ଏ, ଆମର୍ କୁଆ ପହଞ୍ଚି ଗଲାନ ତାର୍ ବ୍ରେକଫାଷ୍ଟ ଲାଗି। ଦେଖୁନ୍, କା କା କରୁଛେ ହେଟା। ଆଉ ଆମର୍ ଘରେ ଚକେଲ୍ ବନା ହେଇଥିଲା ଆଜି, ଚକେଲ୍ ପିଠା, ତ ହେଟା ଦିଆ ହେଇଛେ ତାହାକେ, ସେ ତାର୍ ଖାଉଛେ। ଦେଖିବେ ଆପଣମାନେ। ଇଟା ଡାଲି ଏ, ରାହାଡ଼ି ଡାଲି ବନେଇଛୁଁ ଆମେ। ଆଉ ଟିକେ ପତଲା ହେଇଛେ, ବସେଇଦେମି ଟିକେ, ପରଛି ସାରଲା ପରେ ବେଲେ ଠିକ୍ ହେଇଯିବା। ଆଉ ହେଟା ଲେସୁନ୍ ଉଚିଲେଇକି ରଖିଛେଁ ମୁଇଁ। ଆଉ ଶାଗ ହେଲାନ, ଇଟା ମୋର୍ ମା ବନେଇ ଦେଇଥିଲେ ଆଗରୁ। ଦେଖୁନ୍, ପନିପରିବା କଟା ହେଇଛେ, କଙ୍କଡ଼ୋ ଭଜା ବନାମା ଆମେ। ଏଟା ଶାଗ ଏ, ଆର୍ ଇଟା ମୁନଗା ଶାଗ, ଆର୍ ହେଟା କଲମୋ ଶାଗ ବନା ହେଇଛେ, ମୋର୍ ମା ବନେଇଛନ୍। କାଢ଼ା ବନା ହେଇଥିଲା, ଆର୍ ଇଟା ମାଛ୍ ବାଲା ଗୁଟେ ଆସିଥିଲା। ତ ମୁଇଁ ମାଛ୍ ଦେଖି ଯାଇଥିନି ଯେ ଟିକେ ସୁଟ୍ କରିଛେଁ, ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ଛୋଟ୍ ମାଛ୍ ଘିନିଥିନୁ ଆମେ, ହେ କୁନୁ କୁନୁ ମାଛ। ବାକି ମୁଇଁ ହେଟା ବନାବାରଟା ଭୁଲିଗନି, ସୁଟ୍ ନି କରି ପାରଲିନ। ପଛେ ମୋର୍ ମା ବନାଲେ ତ, ହେଥିର୍ ଲାଗି। ଆଉ ମାଛ୍ ଘିନ୍ନୁ, ମୋର୍ ମା ବଜାରୁ ଆସିଥିଲେ, ଅଥା ହେଇଥିଲେ ବେଲେ ପଛେ ବଛା ବୁଛି କରିକିରି ବନାଲେ। ଇଟା ମୁଇଁ ବନଉଛେଁ, ଭଜା ବନଉଛେଁ, ବସେଇ ଦେଇଛେଁ ଭଜା। ଆମର୍ ବ୍ରେକଫାଷ୍ଟ ସରିଥିଲାନ, ଚକେଲ୍ ବନା ହେଇଥିଲା, ଆପଣମାନେ ଦେଖିଲେ, ମୁଇଁ ସେୟାର ନି କରି, କୁଆକେ ଦିଆ ହେଇଥିଲା ଯେ ଦେଖାନି। ଆଉ ଏଇଟା ଡାଲି ପରଝି ଦେଇଛେଁ ଫ୍ରେଣ୍ଡମାନେ। ଆଉ ପାଣି ଅଛେ, ତଥାପି ବି ଆଉ ଟିକେ ବସାମା ଆମେ। ଆମେ ଟିକେ ପତଲା ଡାଲି ନି ଖାଉଁ, ଆପଣମାନେ ତ ଦେଖସନ୍ ସବୁବେଲେ। ଆଉ ଆମର୍ କଙ୍କଡ଼ୋ ଭଜା ଏଇଟା ହଉଛେ ନ। ତାପରେ ମିକ୍ସ ସନ୍ତଲା ବନାମା, ସବୁ ମିଶେଇକରି ପନିପରିବା। ପନିପରିବା ବଢ଼ିଆ ଫ୍ରେଶ୍ ଫ୍ରେଶ୍ ମିଲୁଛେ ବେଲେ ମିକ୍ସ ଭଜା ଭଲ୍ ଲାଗ୍ସି, ସନ୍ତଲା ଟାଇପ୍ର ବୋଲୁନ୍। ମତେ ତ ବହୁତ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ପ୍ରାୟ ବନାସି ସବୁ ପନିପରିବା ମିଶେଇକିରି। ଇଟା ଫୁଲକୁବି, ଗାଜର, କ୍ୟାପ୍ସିକମ୍ ଆଉ ସବୁ। ଇଟା ମନ୍ଦିରରୁ ଭୋଗ ଏ, ମୋର୍ ମା ମନ୍ଦିର ଯାଇଥିଲେ ବେଲେ ଭୋଗ ଆନିଥିଲେ। ଦେଖୁନ୍ ମହାପ୍ରସାଦ, ମତେ ବହୁତ ଭଲ୍ ଲାଗ୍ସି। ଅବଢ଼ା ନି ମିଲବାର୍, ଇଟା ମିଲୁଛେ, ହେଟା ବି ଭାଗ୍ୟର କଥା ଏ। ମତେ ତ ବହୁତ ଖୁସ୍ ଲାଗଲା। ପୁରୀ, ହାଲୱା, ଖିରି, ତରକାରୀ ଆଉ ଖେଚୁଡ଼ି। ବହୁତ ଖୁସ୍ ଲାଗ୍ସି ମତେ। ଭଗବାନଙ୍କର ଭୋଗ ମୋର୍ ଲାଗି ତ ସପନ୍ ଏ ଇନ। ବେଲେ ମୋର୍ ମା ଘର୍ ଆଇଲେ ମତେ ଯେଭେ ମିଲଲେ ମୋର୍ ମା ମତେ ଏକା ଦେସନ୍। ମୁଇଁ ପ୍ରାୟ ଖାଏସି, ମତେ ବହୁତ ଭଲ୍ ଲାଗ୍ସି। ଆପଣମାନଙ୍କୁ ତ ସବୁବେଲେ ବତାସି ମୁଇଁ। ତ ଇଟା ସନ୍ତଲା ବସେଇ ଦେଇଛେଁ ଫ୍ରେଣ୍ଡମାନେ। ଦେଖୁନ୍, ବନେଇ ଦେଇଛେଁ। ଇଟା ପୁଟଲ୍ ସବୁ ପକେଇ ଦେଇଛେଁ ନ, ଜହ୍ନି, ପୁଟଲ୍, ଆଲୁ ସବୁ ଅଛେ ଇଥି, କ୍ୟାପ୍ସିକମ୍ ବି ଅଛେ, ସବୁ ମିଶେଇକରି ସନ୍ତଲା ବନେଇ ଦଉଛେଁ। ବହୁତ ଭଲ୍ ଲାଗ୍ସି ଏନ୍ତା ସନ୍ତଲା। ଲାଷ୍ଟକେ ଟମାଟୋ ଦୁଇଟା ପକେଇଦେମା। ତାପରେ ମୁଇଁ ସୁଟ୍ ନି କରି ପାରନି ନ, ଭୁଲିଗନି। ଇଟା ଆମେ ଖାଇ ସାରିଥିନୁ ନ, ସମସ୍ତେ ନି ଖାଇ ସାରିଥେ। ବେହେରା ଆଜ୍ଞା ଆର୍ ମୋର୍ ବାପା ଖାଉଛନ୍, ଆଉ ମୋର୍ ମା ଆର୍ ମୁଇଁ ନି ଖାଇବାର୍ ତାଲି। ଆର୍ ମୁଇଁ ତାପରେ ସୋର୍ କନି ଆଉ ଇଟା ସୁଟ୍ କରିଛେଁ ଅଧା। ଇଟା ଦେଖୁନ୍, ବାଢ଼ି କରି ଦେଲୁନ। ଡାଲି ବି କମ୍ ଅଛେ, ଶାଗ ମାନେ ଅଛେ। ଆଉ ଇଟା କାକୁଡ଼ି ବାହାର କରୁଛନ୍ ମୋର୍ ମା। ଦେଖିବେ ଆପଣ, ବେହେରା ଆଜ୍ଞା ଲାଗି କାକୁଡ଼ି କାଟିଦେବାର୍ ଲାଗି। ଫ୍ରେଶ୍ ଫ୍ରେଶ୍ ଅନା ହେଇଛେ ନା, ଭଲ୍ ଲାଗ୍ସି। ଆଉ ଇଟା ଭଜା ବି ଦେଖୁନ୍ ଅଧା ଅଛେ, ମୋର୍ ବାପା ଖାଇ ସାରିଥିଲେ ନ, ବେହେରା ଆଜ୍ଞା ଖାଉଛନ୍। ଆଉ ଇଟା ଗୁରସ୍ ବସା ହେଇଛେ। ଆଉ ଇଟା ମୋର୍ ମା କାକୁଡ଼ି କାଟିଦେମି କେଁ ବୋଇଲେ ଯେ କାଟିଦିଅ ବୋଇଲେ। କେତେ ସୁନ୍ଦର ଫ୍ରେଶ୍ ଫ୍ରେଶ୍ କାକୁଡ଼ି ଦେଖୁନ୍। ଆଉ ଇଟା ବେହେରା ଆଜ୍ଞା ଆମର୍ ଖାଉଛନ୍। ଶାଗ ନି ଦିଅ ବୋଇଲେ, କଲମୋ ଶାଗ ତାହାକୁ ଭଲ୍ ନି ଲାଗେ ପରେ। ଆଉ ମୁନଗା ଶାଗ ବି ଆଜି ନି ଖାଏନ ମୁଇଁ, ମୋର୍ ପେଟ୍ ବେଲେ ମୁନଗା ଶାଗ ଟିକେ ଡାଇଜେଷ୍ଟ କରବାର୍ ଲାଗି ହେଭି ଏ ନା, ହେଥିର୍ ଲାଗି। ଆଉ ଇଟା ରାବଡ଼ି ବନା ହେଇଥିଲା ସନ୍ଧ୍ୟାରେ, ତ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ ମୁଇଁ। ଟେଷ୍ଟି ଟେଷ୍ଟି ରାବଡ଼ି ଆମର୍। ମୋର୍ ମା ଘରେ ଥିଲେ ଏନ୍ତା ଚାଲିଥିସି ନ ମୋର୍ ମାର୍ ବନାବୁନି। ଆଉ ଇଟା ରାତିର୍ଟା ଏ, ସବୁ ଇନକମ୍ପ୍ଲିଟ୍ ଭିଡ଼ିଓ ବନେଇଛେଁ, ସବୁ ଟିକେ ଟିକେ ଯେନ୍ଟା ଯେତେବେଲେ ପାରନି। ଇଟା ରାତିରେ ଫୁଲକୁବି ଆଲୁର ତରକାରୀ ବନଉଛେଁ। ଦେଖୁନ୍, ଇଟା ବି ଅଧା ଅଛେ, ପୁରା କେହେନି ଭିଡ଼ିଓ ନିନ, ପୁରା ସବୁ ଅଧା ଅଧା ଅଛେ। ଆଉ ଇଟା ସୁରଷୋ ଟିକେ ପକେଇଦେନି, କଞ୍ଚା ମିର୍ଚା, ପିଆଜ ପକେଇଦେନି, ହଲ୍ଦି ଟିକେ ପକେଇଦେମି। ସାଧା ଏ ତରକାରୀ ବେଲେ ପୁରା ମସଲା ମୁସଲି କିଛି ନି ଦେଇକିରି ସନ୍ତଲା ଟାଇପ୍ର ବନାମା ଆମେ, ପୁରା ସାଧା କରି। ଆଉ ହେଟା ଟମାଟୋ ଗୁଟେ କାଟିଥିନି, ପକେଇଦେନି। ତାପରେ ଫୁଲକୁବି ଆର୍ ଆଲୁକେ ପକେଇଦେମା। ଦେଖୁନ୍, ଆଉ ହେବାର୍ ତକ୍ ଇଟାକେ ଢାବି ଢାବି କରି କଷିଦେମା। ମୁଇଁ ପୁରା ଲାଷ୍ଟ ତକ୍ ନି କରିନ ସୁଟ୍। ମା ଘରେ ଥିଲେ ହେନ୍ତା ହେସିନ, କେତେବେଲେ କିଏ ପଲେଉଥୁସି, କାଣା ହେଲେ ଭୁଲି ବି ହେଇଯାଏସି, କାଁ କରବେ। ଆଉ ଇଟା ସବୁ ପନିପରିବା ତାପରେ ପକେଇଦେମା। ପନିପରିବା ବେଲେ କାଣା, ଆଲୁ ଆଉ ଫୁଲକୁବି ହେତ୍କି ନ। ତାପରେ ଢାବି ଦେମା, ଇଟା ସିଝବାର୍ ତକ୍ ରେଡ଼ି ହେଇଯିବା ଆମର୍ ତରକାରୀ। ଆପଣମାନଙ୍କୁ ଇ ଭିଡ଼ିଓ କେନ୍ତା ଲାଗଲା ବତାବେ, ମତେ କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଆଉ ଲାଇକ୍ କରିଦେବେ, ସେୟାର କରବେ, ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ଆଉ ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବେଇ ଦେବେ। ଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ଭ୍ଲଗ୍ରେ ଦେଖା ହେମା, ହେତ୍କି ବେଲେ ତକ୍ ବାଏ ବାଏ। ଭଲସେ ରହୁନ୍, ଖୁସିରେ ରହୁନ୍, ଆଉ ମସ୍ତି କରୁନ୍, ଲାଇଫ୍କେ ଏନ୍ଜୟ କରୁନ୍, ଆଉ କାଳିଆ ଠାକୁରଙ୍କୁ ଦର୍ଶନ କରୁନ୍। ଇହାଦେ ତ ଚାଲିଛେ ତାଙ୍କର ଟାଇମ୍ ନା। ଠିକ୍ ଅଛି, ବାଏ ବାଏ, ଗୁଡ୍ ନାଇଟ୍।